ହାଏ ଫ୍ରେଣ୍ଡ, ସଭେ ଭଲ୍ ଭଲ୍ ତ? ଆଶା କରୁଛେଁ ଯେ ସଭେ ଭଲସେ ଥିବେ ଆଉ ଆମେ ବି ଭଲସେ ଅଛୁଁ। ତ ଆଜକା ଇଟା ମୁଇଁ କାଣା କରୁଛେଁ ଦେଖୁନ୍ ତ, ମୁଇଁ ଇଟା ବିରି ଆଉ ଚଉଲ୍‌କେ ଧୁଉଛେଁ, ବୁତରାମି। ବେଲେ କାଁଜେ କାଏଲକା ଆମେ ବନାମୁ ଇଡଲି। ସବୁଦିନେ ଡେଲି ଡେଲି କେତେ ହେଲେ ରୁଟି ନାସ୍ତା କରୁଥିବେ ଆଉ କେତେ ହେଲେ ସେ ମୋର୍ ଜେଠେନ୍ ବୁପୁରୀ ସକାଲୁ ଏକଲା ଉଠିକରି ବନଉଥିବେ। କାଁଜେ ବେଲେ ନନୀ ତ ସକାଲୁ ଉଠି ଯାଏସି, ହେଥିର ଲାଗି ନନୀ ଉଠଲେ କି, ତାହାକେ ତେଲ୍ ଫୁଲ୍ ମାଲିସ୍ ସବୁ କରୁନ୍ କରୁନ୍ କିନି 8, 8:30 ହେଇଯାଏସି। ଆଉ ତାପନେ ଏକଲା ବନାସନ୍। ହେଥିର୍ ଲାଗି ଦିନେ ଦିନେ ଉସ୍ତାର୍ ହେବା ବୋଲିକରି ଦିନେ ପିଠା, ଦିନେ ଇଡଲି ହେନ୍ତା ବନେଇ ଦେସି ମୁଇଁ। ତ ଏଇଟା ହେଥିର ଲାଗି ଚଉଲ୍‌କେ ସକାଲୁ ବୁତରେଇ ଦଉଛେଁ, ବେଲବୁଡ଼ା ବାଟିକରି ଥୁଇଦେମି। ଆଉ ଆଜକା ଆମେ ଏଇଟା ରାନ୍ଧିଛୁଁ ଦାଏଲ୍ ଆଉ ପାଲକ୍, ରାହେଡ଼ ଦାଏଲ୍ ସାଙ୍ଗେ ପାଲକ୍ ଶାଗ୍‌କେ ଦେଇକରି, ମସଲା ଦେଇକରି ମୁଇଁ ରାନ୍ଧି ସାରିଦେଲିନ। ଆଉ ଇଟା ହଉଛେ ଫ୍ରେଣ୍ଡସ୍, ପାଏନ୍ ଆଏଲା ବେଲର୍ ଭିଡିଓ। 3, 3:30କେ ପାଏନ୍ ଆଏଲା ଯେ ଆମେ ଇଟା ଦୁହି ଲୁକ କପଡ଼ା କାଚୁଛୁଁ। କାଁ କରବି ଆରୁ, ବୁଆଗୋ, ଡଲା ଡଲା କପଡ଼ା ନିନି ଛୁଆରଟା। ଆମର୍ ଦୁହି ଲୁକର୍ ହେତେ ନାଇଁ ବାହାରବାର୍, ନିନିରଟା ଯେତେ କପଡ଼ା ଯେ ଡେଲି ପୁରା କିନି ଯେନ୍ ଟବ୍ ଦିଶୁଛେ, ଏକ୍ ଟବ୍ ବାଲ୍ଟି ବାଲ୍ଟି ପୁରା ତାର୍ କପଡ଼ା। ଆର୍ ଇଟା ତ ରଙ୍ଗି ବସବା ନନି ଯେ ରଙ୍ଗଲାନ ଯେ ଆର୍ କେତେ ମଇଲା କରବା। ଆର୍ ଇଆଡ଼କେ ଦେଖୁନ୍ ତ, ଏଟା ରଙ୍ଗୁଛେ, ଏଭେ ଏଭେ ରଙ୍ଗିଛେ, ହେଲେ ଠିଆ ହେବାର୍ କେ କଲାନ। ସବୁ ଜିନିଷ୍‌କେ କିନି ଧରିକରି ଠିଆ ଉଠି ଦଉଛେ, ଡର୍ ଲାଗି ଯାଉଛେ ତାକେ ଛାଡ଼ିକରି କେନ୍ ଆଡ଼କେ ଯିବାର୍ ଲାଗି। ତ ତାର୍ ବାପା ଟିକେ ଏଟା ଖସରି ଦେଲେ ଯେ ଖଟ୍‌ର ଇ ମୁଡ଼ସାକେ ଧରିକରି ଠିଆ ହେଇ ଦଉଛେ। ଦେଖୁନ୍ ତ, ଏଟା ବାଜି ବୁଜା ଦେଲେ। ମତେ ତ ବଡ଼ା ଡର୍ ଲାଗ୍ସି ବୁଆ ଏକଲା ଛାଡ଼ବାର୍ ଲାଗି। ତ ଖଟେ ଆଉ ବିଲକୁଲ ନାଇଁ ଛାଡ଼ବାର୍ ନା, ତଲେ ବସେଇ ଦେଇଥିସୁଁ। ଏଟା ଦେଖୁନ୍ ତ, ତାର୍ ବାପାକେ ଲହପୁଛେ ଆଉ କେନ୍ତା କରୁଛେ ଯେ। ଆଉ ଇଆଡ଼େ ଦେଖୁନ୍, ଖେଲୁଛେ ବେଲକେ ମୁଇଁ ଏଟା ବିରି ଆଉ ଚଉଲ୍‌କେ ବାଟି ଦେସି ବୋଲୁଛେଁ। ଶୁଇ ପଡ଼ଲେ ନିନି ତ ଘୁଁ ଘାଁ କଲେ ଉଠିଯିବା। ତ ଏଟା ସବୁ ଚଉଲ୍‌କେ ଆଉ ବିରିକେ ବାଟିକରି ଥୁଇ ଦେସି ଯେ ଫୁଲିଥିବା, କାଏଲ୍ ସକାଲେ ଇଡଲି ବନାମି। ଆଉ ଆଜକା କିନି ହେନ୍ତେ ବେଶୀ କିଛି ଭିଡିଓ ମୁଇଁ ନାଇଁ ବନେଇନ, ଯେତେ ଦେଖୁଛନ୍ ହେତେ ଏ। ଆର୍ ଇଟା ମା ମତେ କାଣା ଆନିକରି ଦଉଛନ୍ ଦେଖୁନ୍ ତ, ଇଟା ହଉଛେ ମା ରାନ୍ଧୁଛନ୍ ସୋୟାବିନ୍ ବଡ଼ି। ତ ହେଟାକେ ଆମର୍ ଆଡ଼େ ତ ମିଲ୍ ମେକର୍ କହେସନ୍, ଆପଣମାନେ କାଣା କହେସନ୍ ଯେ ମତେ କମେଣ୍ଟ ଥି ଟିକେ ବତାବେ ତ। ତ ଏଟା ତେଲ୍ ଥି ଟିକେ ଭାଜି ଦେଇଛନ୍ ଆର୍ ମତେ ଏଟା ଆନିକରି ଦଉଛନ୍, ଖାଇ ଦେଖ କେନ୍ତା ଲାଗୁଛେ ବୋଲିକରି। ମୁଇଁ ହେତେ ବେଶୀ ଇଟାକେ ନାଇଁ ଖାଏ ବଏଲି ଯେ ହେଥିର ଲାଗି ତେଲ୍ ଥି ତଲ୍ଲାଟେ ଗୁଟେ ଖାଇ ଦେଖ ବୋଇଲେ ଯେ ଖାଇଦେଲି ଯେ ବଢ଼ିଆ ଲାଗଲା। ଆର୍ ଇଟାକେ ମୁଇଁ ବାଟି ବୁଟା ସାରଲି ଆର୍ ଟିକେ ଫେଟି ଦେଇକରି ହେଟାକେ ଥୁଇଦେଲି ଢାପି ଢୁପା କରି। ଆର୍ ଇଆଡ଼େ ରାନ୍ଧୁଛନ୍ ମା ବରି। ଦେଖୁନ୍, ଇଥି ଆଲୁ ଉଲା କିଛି ନାଇଁ ଦେଇନ, ସାଧାଟାକେ ରାନ୍ଧୁଛନ୍। ଦାଏଲ୍ ରନ୍ଧା ହେଇଛେ, ଏଇନା ମସଲା ସାଙ୍ଗେ କଷିକରି ସୁଖା ସୁଖା ଭାଜବେ ବେଲେ ବଢ଼ିଆ ଲାଗ୍ବା। ମୁଇଁ ତ ଏଇଟା ରାନ୍ଧି ନି ଜାନେ ଗୋ, ତୁମେ ରାନ୍ଧ ବୋଇଲି ଯେ ଏଟା ରାନ୍ଧୁଛନ୍। ଆର୍ ଇଆଡ଼େ ଦେଖୁନ୍, ନିନିକେ ତାର୍ ବାପା କେନ୍ତା ଭେଷ କରିଦେଇଛନ୍ ଯେ ଦୁଇ ଆଡ଼େ ଦୁଇଟା ସେ କାଣା ଗା ପ୍ଲାଷ୍ଟିକର ପାଇପ୍ ଖୁଚି ଦେଇଛନ୍ ଯେ କେନ୍ତା ଦିଶୁଛେ କମେଣ୍ଟ।